ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରିନା, ମୋର୍ ଚ୍ୟାନେଲ୍ ରିନା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜକା ଫେର୍ ଗୁଟେ ବହୁତ ସୁନ୍ଦର ଭିଡ଼ିଓଟେ ଆପଣମାନକୁ ସେୟାର କରିଛେଁ। ମୋର୍ ଝିଆରୀର ମାଏଟ୍ ପକା ଅଛେ। ମାଏଟ୍ ପକା ଆରମ୍ଭ ହେଇଗଲେ ତ ପୁରା ଘରଟା ଗହଲି ଗହଲି ଲାଗୁଥିସିନ ବହୁତ, ବେଲେ ଗେଷ୍ଟ ପଲେଇ ଆଏସନ୍ ମାଏଟ୍ ପକା ଦିନ ଏକା। ମାମୁଁ ଘରେ ତ ଯେନ୍ତା କରି ହେଲେ ବି ଆସବେ। ତାପରେ ନିଜର ସାହି ପଡ଼ିଶା ବି ଆଏସନ୍, ଯାହା ଯାହାକେ ଡକା ହେଇଥିସି। ତାପରେ ଘରର୍ ଲୋକମାନେ ବି ଆଏସନ୍ ମାଏଟ୍ ପକା ଦିନ। ଇଟା ବହୁତ ଜଣ ଆସି ସାରିଲେନ। ଆଉ ହେଟିକି ଗଲେ ମାଏଟ୍ ପକାମା। ଇଟା ନାନୀ ଆଉ ସେ ବନି କରି ଇନେ ଦେବତା ପୂଜା ପହେଲା କରିଛନ୍। ମା ବେଲେ ଆମର ନିଜର ଦେବୀ ଦେବତାକେ ତ ପହେଲା ଡାକମା, ସବୁ ଶୁଭେ ଶୁଭେ ଯାଉ ବୋଲିକିରି। ସେନ୍ତା ହିସାବେ ନାନୀ ଘରେ ଇଟା ପୂଜା କରିଦେଲେ। ଆଉ ତାର୍ ପରେ ମାଏଟ୍ ପକାଟା ଆରମ୍ଭ ହେଇଛେ, ସେଟା ଆପଣମାନକୁ ସେୟାର କରମି। ଦେଖିବେ ଆମେ କେନ୍ତା କରି ମାଏଟ୍ ପକାସୁଁ ଯେ। ଆଉ ସମସ୍ତଙ୍କର ରୀତି ରିବାଜ ଟିକେ ଟିକେ ଅଲଗା ଥିସି। ଅଲଗା କାଷ୍ଟରେ ଅଲଗା ଅଲଗା ଟିକେ ଥିସି। ଅଲଗା କାଷ୍ଟ ବୋଲିକରି ଟିକେ ଟିକେ ଗାଁ ବଦଲିଲେ ବି ନିଏ, ନୀତି ନିୟମ ବି ସବୁ ବଦଲି ଯାଏସି। ଯେନ୍ତା କି ଆମର୍ ଇଆଡ଼େ ଟିକେ ଅଲଗା କରସନ୍, କଳାହାଣ୍ଡି ଆଡ଼େ ବି ଅଲଗା କରସନ୍ ଟିକେ। ଆମର୍ କାଷ୍ଟ ହେଲେ ବି କେଁ ହେଲା, ସବୁଥିରର୍ ପରମ୍ପରା ଟିକେ ଟିକେ ଅଲଗା ଥିସି। ସେଟା ସବୁ କିଛି ଆପଣମାନକୁ ସେୟାର କରମି, ଆମେ ଯେନ୍ତା ହିସାବେ କରିଛୁଁ। ଇଟା ପୂଜାପୂଜି କରି ସାରିଲା ପରେ ଆମର, ବେଲେ ବହୁ ଯେନ୍ଟା କି ଧରସନ୍ ଏନ୍ତା ପହଲା ଚଉଁରାଟା, ଆଉ ଅଧା ଲୋକର୍ ଆଡ଼େ ମା ବି ଧରସନ୍, ବାକି ନିକେ ମା କାକି ମାନେ ଏନ୍ତା ଧରସନ୍, ବାକି ଆମର୍ ଇଆଡ଼େ ବହୁ ମାନେ ଧରସନ୍। ଇଟା ତାଙ୍କର୍ ବହୁ ଧରୁଛନ୍, ଝିଅର ବହୁ ତାମାନେ ଧରବେ ପହଲା ଚଉଁରା। ଆଉ ତାପରେ ଆମେ ମାଏଟ୍ ପକେଇ ଯିମୁ। ଦେଖିବେ ମାଏଟ୍ କେନ୍ତା କରି ପକାସୁଁ ଯେ। ଇଥିରେ ନିକେ ବହୁତେ ସାମାନ ଥିସି, ଦେଖିବେ। ଫିର୍ ବି ଯେନ୍ ଯେନ୍ଟା ମୁଇଁ ସୋର୍ କରିଛେଁ କହି ଦଉଛେଁ। ଆମର୍ ଯେନ୍ଟା କି କସ୍ନା ଥିସି, କସ୍ନାରେ ମାଏଟ୍ କୁଡ଼ା ଯାଏସି, ଆଉ ସେ ମାଏଟ୍‌ଟା ସେନୁ ଅନା ହେଇସି, ସେଟାକେ ମାଏଟ୍ ପକା ବୋଲିକିରି କହେସନ୍। ଏଥିରେ ମୁର୍ଜ ଧରାଯାଏସି, ଦୀପ ମାନେ ପାଞ୍ଚଟା ଦିଆଯାଏସି, ଖର୍ସି ଟିକେ ଦେଇକରି ତାପରେ ଲେପି ଦେଇକରି ସେ ଜାଗାରେ ପୂଜା ପାଠଟା କରସନ୍। ଏନେ ବାହାରି ପଡ଼ଲେନ, ଏଇଟା ଦେଖୁନ୍। ଆଉ ଯେନ୍ଟା କି ହେନ୍ତା ଯେନ୍ ଧରା ହେଇଛି, ଗୁଟେ କଂସାରଟା ଦେଇଥିବେ, ଦେଖିବେ ସେଥିରେ। ମୁଇଁ ହେନା ନି ଧରା ହେଇଥିଲି, ହେନ୍ତା କହି ଦଉଛେଁ। ଆଉ ସେଥିରେ ପାଏନ୍, ହଲ୍ଦି ପାଏନ୍ ଥିସି। ଏଟାକେ ତାମାନେ ଝିଅ ପକାସି ଯେତେବେଲେ, ସାଟ୍ ଭାଉର୍ ସୂତା ଗଣ୍ଠା ହେଇଥିସି ନି, ସେଟାକେ ଛିଡ଼େଇ ଦେଇକରି ଝିଅ ବୋଇଲେ ପଛ ଆଡ଼ୁ ସେଟାକେ ପକେଇ ଦେସନ୍, ସେଟାକେ ମାଏଟ୍ ପକା ବୋଲିକିରି କହେସନ୍ ଆମର୍ ଆଡ଼େ। ହେନ୍ତା ହିସାବେ କରାହେଇଯାଏସି। ଏଟା ନିଆ ହେଲା। ଆଉ ଦେଖୁନ୍, ଇନେ ଏଟା ତାନେ ଖର୍ସିଟା ଘଷି ଦଉଛନ୍। ତାର୍ ପରେ ଇନେ ମୁର୍ଜ କାଟିକରି, ଦୀପ ଦୁପା ଜଲେଇକରି, ପୂଜା ପାଠ ଟିକେ ହେବା ଏଇ ଜାଗାରେ। ତାପରେ ଝିଅ ଯେନ୍ କହେଲି ଆପଣମାନଙ୍କୁ, ସୂତା ଛିଡ଼େଇକରି ସିଧା ଗୁଟେ ମୁହେଁ ଏକା ଘରକେ ପଲାସନ୍, ସେଟାକେ ମାଏଟ୍ ପକା କୁହାଯାଏସି। ଟିକେ ବେଲେ ହେଟା ଯେ ମ୍ୟୁଜିକ୍ ନି ବାଜୁଥାଇ ବୋଲିକି ରିଏଲ୍ ଭଏସ୍‌ଟା ଦେଇ ଦେଇଛେଁ। ଆଉ ଇନେ ଫେର୍ ମ୍ୟୁଜିକ୍ ବାଜୁଛେ, ହେଥିଲାଗି ମତେ ଫେର୍ ସାଉଣ୍ଡ ଦେବାର୍ ଲାଗି ପଡୁଛେ। ଦେଖୁନ୍, ଇନେ ଆମେ ପାଞ୍ଚଟା ଦୀପ ଜଲାସୁଁ ଚଖନିରେ, ବୋଇଲେ ଚାରି ଦିଗେ ଚାରିଟା ଆଉ ମଝିରେ ଗୁଟେ ଦୀପ ଦିଆଯାଏସି। ତାପରେ ଇନେ ପୂଜାଟା କରାଯାଏସି। ଆଉ ଯେନ୍ ଆଡ଼ୁ ନିକେ ପିଲା ବରାତ୍ ଆସବାର୍ ଥିସି, ସିଆଡ଼େ ଏଖା ଏଇ ମାଏଟ୍‌ଟା ପକାସନ୍। ବାକି ଇଟା ତ ବ୍ଲୁ ଲାଗୁନ୍‌କେ ତାନେ ବରାତ୍ ଆସବେ। ଫିର୍ ବି ଯେନ୍ ଆଡ଼େ ତାମାନେ ରାସ୍ତା ଅଛେ, ସିଆଡ଼େ ଯେନ୍ଟା ପକାସନ୍ ସେମାନେ, ସେନେ ଏଖା ଏଟା ମାଏଟ୍‌ଟା ପକାଲୁ। ଏଟା ସମସ୍ତେ ଅଛନ୍, ସେ ଝିଅକେ ଆସିଥିଲେ ନ ଇନେ। ଆଉ ଏନେ ତାହାକୁ ହେଟା ବତାବୁତି କରୁଥିଲେ। ଇଆଡ଼େ ସେ ତାଙ୍କର୍ ବହୁଟା ତାଙ୍କର୍ ପୂଜା ପାଠ ଚଲେଇଛନ୍। ମୁଇଁ ତ ଆପଣମାନଙ୍କୁ କହେଲି, ସମସ୍ତଙ୍କର ଆଡ଼େ ଟିକେ ଟିକେ ଅଲଗା ଅଲଗା ନିୟମ ଅଛେ। ଯେ ଯେନ୍ତା ବତେଇ ପାରଲା ହେନ୍ତା ବତଉଛନ୍। ଆଉ ଝିଅ ଟିକେ କନଫ୍ୟୁଜ୍ ରହିଯାଏସନ୍, ଯେନ୍ତା ଝିଅ ହଉ କି ପୁଅ ହଉ, ଟିକେ କନଫ୍ୟୁଜ୍ ରହିଯାଏସନ୍, କେନ୍ତା କର୍ମୁ, କେନ୍ତା କର୍ମୁ ବୋଲିକି। ଯେ ହଉ, ଜଣେ ଠିକ୍ ହିସାବେ ବତାଲେ ନିକେ ଜାନି ହେସି। ଆଉ ଏ ଦିନରୁ ତ ଆରମ୍ଭ ହେଇଯାଏସି, ଲାଗିଥିସି ନ, ତାମାନେ ବୁଝିପାରୁଥିବେ, ବିହାର ତାମାନେ ଆରମ୍ଭ ହେଇଗଲା ଏଇଟା। ନି ଭଜା, ପଇସା ବାଲା ନି ନ। ହୋଇଗଲା, ଏଇଟା ସୂତା ଘିଚି ହେଇଗଲା। ସୂତା ଘିଚି ହେଇଗଲା। କଲା ବାଲେ ଘୁଚ। ହେନ୍ତା କାଇଁ ବୁଲ ରେ? ତମେ ଆଗକେ ପଲେଇ ଆସ, ତମର ପଛେ ପଛେ ହେମାନେ ଆଏବେ। ହେନ୍ତା ବି ପଛଘୁଚିଆ କେନ୍ତା କରି ଆସବ ରେ, ଏନ୍ତା କରି ଫେର୍ ଆସନ୍ ଇଆଡୁ। ମାଏଟ୍ ପକା ତ ଏନ୍ତା ହିସାବେ ସରଲା। ଆଉ ମାଏଟ୍ ପକେଇ ସାରଲା ପରେ ଝିଅକେ ଫେର୍ ଦେବତା ଘରୁ ଏଖା ଅନା ଯାଏସିନ। ଚାଉଲ୍ ଆଉ ହଡ୍ଡା ଧରିକରି ଝିଅ ଆଏସନ୍, ବହୁ ଧରିକରି ଆନସନ୍। ଆଉ ଇନେ ଜାଗାରେ ଫେର୍ ଗନସାଟା ଷ୍ଟାର୍ଟ ହେଇଯାଏସି। ସାତ୍ ଜଣ ଗନସିସନ୍ ଇନେ। ବହୁ ଇ ଜାଗାରେ ନିକେ ବସାସି କୁଲେ। ଆଉ ତାପରେ ଯେତ୍କି ଆଉ ଛଅ ଜଣ ଥିସନ୍, ସମସ୍ତେ ସାତ୍ ସାତ୍ ଥର୍ ତେଲ୍ ଆଉ ହଲ୍ଦି କରି ପହେଲା ବେଲେ ଗନସିସନ୍। ପହେଲା ତ ପଡଲା ଆମର ସେ କଲସ୍, ପଡଲା ଚଉଁରା ଏନ୍ତାକେ ଗନସିସନ୍। ତାପରେ ଝିଅକେ ଗନସିସନ୍। ଦେଖୁନ୍, ଇଟା ଏନ୍ତା ହିସାବେ ଗନସାଟା ଆରମ୍ଭ ହେଇଗଲାନ। ଆଉ ଟିକେ ସ୍ପିଡ୍ କରିଦେଇଛେଁ, ଭିଡିଓଟା ବହୁତ ଲମ୍ବା ହେଇଯିବା ବୋଲିକିରି। ଆଉ ସାତ୍ ସାତ୍ ଜଣ ସବୁଥିରେ ସାତ୍ ସାତ୍ଟା ଗନସିଲା ବେଲକେ ବେଲ୍ ହେବା କିନି କହୁନ୍, ତେଲ୍ ଘେ, ହଲ୍ଦି ଘେ, ତାପରେ ଝିଅକେ ଫେର୍ ହେନ୍ତା ତେଲ୍ ହଲ୍ଦି କଲା ବେଲକେ ନିକେ ଟିକେ ଡେରି ହେଇଯାଏସି। ହେଥିର୍ ମୁଇଁ ଭିଡିଓ କଟା ଟିକେ ସ୍ପିଡ୍ କରିଦେଇଛେଁ। ଦେଖୁନ୍, ଏଟା ସମସ୍ତଙ୍କୁ ତ ମୁଇଁ ନି ଚିହ୍ନି, ହେଥିର୍ ପରିଚୟ ଦେଇ ନି ପାରବାର୍। ଯେନ୍ ମାନଙ୍କଟା ହେଇଛେ ତ ମୁଇଁ କହି କୁହା ଦେଇଛେଁ। ଆଉ ଭଲ୍ ଲାଗଲା କି ନି ସିଓର କମେଣ୍ଟ କରିକିରି ଜନାବେ। ଆମର ମ୍ୟାରେଜ୍ ବ୍ଲଗ୍ ମାନେ ନିକେ ବହୁତ ସାରା ଭଲ୍ ପାଇବାର୍ ଦେସନ୍। ସମସ୍ତଙ୍କୁ ବୋଧେ ବହୁତ ପସନ୍ଦ ଲାଗ୍ସି, ଆଉ ସମସ୍ତେ ପସନ୍ଦ କରସନ୍। ଆଉ ଯେନ୍ ମାନେ ମତେ ବହୁତ ଜଣ କହେସନ୍ ବି, ଆଉ ବହୁତ ଭଲ୍ ଲାଗ୍ସି। ବେଲେ ସବୁ ରୀତି ରିବାଜ ସବୁ ଜାନି ହେସି ବୋଲିକିରି ସେମାନେ ମାନେ ବି ଦେଖବାର୍ ଲାଗି ବହୁତ ପସନ୍ଦ କରସନ୍ ମୋର୍ ମ୍ୟାରେଜ୍ ବ୍ଲଗ୍କେ, ଯେତ୍କି ବି ମୁଇଁ ସେୟାର କରିଛେଁ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଭିଡିଓରେ କଣ୍ଟିନ୍ୟୁ ରହୁଥୁନ୍। ଆମେ ଫିର୍ କାଣା କରିଛୁଁ ଯେ ତ ଦେଖାମି। ଇତାର୍ ପରେ ପରେ ଖାନା ପିନା ବି ହେଇଛେ, ନଚା ଡେଗା ବି ହେଇଛେ, ସେଟା ବି ଦେଖବେ। ଆଉ ଭିଡିଓ ମାନେ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ଟିକେ ନାଇଁ ଭୁଲବେ। ଇ ଜିନିଷ୍ ମାନେ ସମସ୍ତେ ଦେଖବାର୍ ଲାଗି ବହୁତ ପସନ୍ଦ କରସନ୍। ଦେଖୁନ୍, ତାର୍ ପରେ ପରେ ମେହେନ୍ଦି ବି ଲଗେଇଛନ୍, ହେଥିର୍ ଲାଗି ଇଟା ମେହେନ୍ଦିର ଶାଢ଼ୀ ମାନେ ବି ପିନ୍ଧିଥିଲେ। ବାକି ସେନଟା ସୁଟିଂ ନାଇଁ କରିନ, ଯେହେତୁ ଡେରିରେ କଲେ, ମୁଇଁ ଘରକେ ପଲେଇ ଆସିଥିଲିନ। ବହୁତ ଡେରି ହେଇଯାଇଥିଲା। ଏଟା ଦେଖୁନ୍, ଯେତ୍କି ଜଣ ତ ତାମାନେ ତେଲ୍ ହଲ୍ଦି ମଖଉଛନ୍, ସମସ୍ତଙ୍କଟା ଟିକେ ଟିକେ ସୁଟିଂ କରିଦେଇଛେଁ। ମୁଇଁ ଭାବସିଁ କି ସମସ୍ତଙ୍କଟା ଟିକେ ମୋର୍ ଭିଡିଓରେ ଥାଉ, ଆଏଜ୍ ନି ହେଲେ କାଏଲ୍ ସେମାନେ ସିଓର ଦେଖିପାରବେ। ଆଉ ଇ ସବୁ ଜିନିଷଟା ମେମୋରି ହେଇକିରି ରହିଯିବା। ହେଥିର୍ ଲାଗି ଯେତ୍କି ପାରସି ମୁଇଁ ସମସ୍ତଙ୍କଟା କ୍ୟାପଚର୍ କରସି। ହଁ, ସମସ୍ତଙ୍କଟା କ୍ୟାପଚର୍ କରସିନ। ଆଉ ଯେନ୍ଟା ନି ଥିମି କି କେନ୍ କେନ୍ ଆଡ଼େ ଯାଇଥିମି ବେଲେ ବେଲ୍ ମିସ୍ କରିଦେସି, ନି ହେଲେ ସମସ୍ତଙ୍କଟା ମୁଇଁ କ୍ୟାପଚର୍ କରିକିରି ଆପଣମାନଙ୍କର୍ ସାଙ୍ଗେ ସେୟାର କରସି। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଏନ୍ତା ଆମର୍ ଗନସା ମଙ୍ଗଲା ଚାଲିସି। ଆଉ ତାର୍ ପରେ ତ ଖାନା ପିନା ହେଇଛେ, ସେଟା ବି ଦେଖିବେ। ମୋବାଇଲ୍ ତ ସମସ୍ତଙ୍କର୍ ହାତେ ଅଛେ ଏବେ। ଛୁଆମାନେ ତ ବେଶୀ ମା ମାନଙ୍କର୍ ମୋବାଇଲ୍ ଧରି ଏଖା ନେବେ, ଆଉ ସେମାନେ ମୋବାଇଲ୍ ଧରିକି ବସିଥିବେ। ଇ ଜାଗାରେ ଗୀତ ତ ନି ବାଜତେ, ବାକି ମୋବାଇଲ୍‌ରେ ଗୀତ ମାନେ ଛୁଆମାନେ ଶୁଣୁଥିଲେ, ଆଉ ଅଲଗା କାଣା ବି ଦେଖୁଥିଲେ, କାର୍ଟୁନ୍ ଫାର୍ଟୁନ୍। ଆଉ ସେଥିର୍ ଲାଗି ନିକେ ମତେ ଇନର୍ ସାଉଣ୍ଡ ଫେର୍ ମ୍ୟୁଟ୍ କରବାର୍ ଲାଗି ପଡ଼ଲା। ଆଉ ଛୁଆମାନେ ବହୁତ ବିଜି ରହୁଛନ୍ ଇହାଦେ ମୋବାଇଲ୍ ଦେଖବାର୍‌ରେ। ସେମାନକେ ଯଦି ମୋବାଇଲ୍ ଧରେଇ ଦେବ ବେଲେ ନି, ଆଉ କିଛି ବି ନି ଦିସେ। ତୁମେ ଖୋଉଥିବ କି କେନ ପଡ଼ି ଯାଉଥିଲେ ବି ସେଟା ଛୁଆମାନକେ ବି ଆଉ ଧ୍ୟାନ ନି ଥାଏ। ଛୁଆମାନକେ କାଣା, ବଡ଼ମାନକୁ ବି ତ ମୋବାଇଲ୍ ଧରଲେ କୌଣସି ଜିନିଷ୍‌ର ଧ୍ୟାନ ନି ରହବାର୍। ଆଉ କାଣା କାହାକେ କହେମା, ମୋବାଇଲ୍ ଏକା ସବୁ କିଛି ହେଇଯାଇଛେ ଇହାଦେ ଇ ଦୁନିଆରେ ନିଏ। ମୋବାଇଲ୍ ଦେଇଦେଲେ ତାମାନେ ଛୁଆ କେଁ, ବଡ଼ କେଁ, ବୁଢ଼ା କେଁ, ଯେଡ଼େ ବି ହଉ, ସେମାନକେ ଆର୍ ଦୁନିଆ ସାରା କିଛି ନି ଦିଶବାର୍ ବାଗିର୍ ଲାଗୁଛେ ଏଭେ। ସତ୍ କହେଲି କି ନି ଯେ କମେଣ୍ଟ କରିକିରି ଜନାବେ ତ ସମସ୍ତେ ନ, ମୋର୍ ବି କଥା ଏ। ମୁଇଁ ବି ମୋବାଇଲ୍ ଧରୁଥିଲେ ନି ଆର୍ କୌଣସି ଆଡ଼େ ମୋର୍ ସୋର୍ ନି ହୁଏ। ଏନ୍ତା କରି ତ କେତେ ଥର ଗୁରସ୍ ଗୁରସା ବି ମୋର୍ ପୁଡ଼ି ଯାଏସି, ଯେନ୍ଥିର୍ ଲାଗି ମୁଇଁ କେତେ ଗାଲି ଖାଏସି। ମୋବାଇଲ୍ ଧରିଥିମି ବେଲେ ଆଉ କୌଣସି ଆଡ଼େ ସୋର୍ ନି ହୁଏ। ଆଜିଠାନୁ ତାର୍ ମାନେ ଷ୍ଟାର୍ଟ ହେଇଗଲା ଝିଅର୍ ଆଉ ଗୁଟେ ଘରର୍ ହେଇଯିବାର୍ ପୁରା। ସବୁଦିନର୍ ଲାଗି ସେ ଘର୍ ହେବାର୍ ନ, ଆଉ ନିଜର୍ ଘରକେ ପାସରି ଦେଇକିରି ଅଲଗା ଘରକେ ତାର୍ ମାନେ ନିଜର୍ କରବା। ଇନେ ଏତ୍କି ସ୍ନେହ ମମତା ଏତ୍କି ବରସ୍ ତକ୍ ପାଇଥିସନ୍, ଆଉ ଗୁଟେ ଘରକେ ଗଲେ ନିଏ କେତେ ବରସ୍ ଗଲେ ପୁରା ଭୁଲି ହେଇଯାଏସି। ପହଲା ପହଲା ତ ବର୍ଷେ 2 ବରସ୍ ତକ୍ କିଛି ବେଲେ ନି ଭୁଲି ହୁଏ, ସତ୍ କଥା କହେବାର୍‌କେ ଗଲେ। ଆଉ କେତେ ଦିନ୍ ବେଲେ କେତେ ବରସ୍ ଗଲା ପରେ ଭୁଲି ତ ନି ହୁଏ। ମା ଘରକେ ଆର୍ କିଏ ଭୁଲସି କେଁ? ଭୁଲି ନି ହୁଏ। ବାକି ନିଜର୍ କର୍ମ ଜଞ୍ଜାଳରେ ରହିଯିବ ବେଲେ ନିଏ ମା ଘରକେ ବି ଆଉ ସୋର୍ ନି ପଡ଼େନ। କାଣା କି ସେନେ ଗୁଟେ ନୂଆ ସଂସାର କରବାର୍‌କେ ପଡ଼୍ସି, ସେନେ ନିଜର୍ ଛୁଆକେ ଦେଖବାର୍‌କେ ପଡ଼ବା, ନିଜର୍ ସ୍ୱାମୀକେ ଦେଖବାର୍‌କେ ପଡ଼ବା, ଶାଶ୍ ଶଶୁରକେ ଦେଖବାର୍‌କେ ପଡ଼ବା, ଦେରେନ୍, ଜେଠେନ୍, ଦିଅର୍, ନନ୍ଦ କେତେ ଜଣ ଥିସନ୍, ସମସ୍ତଙ୍କର୍ ମନ୍‌କେ ନେଇକିରି ଚଲବାର୍ ଲାଗି ପଡ଼୍ସି। ଯେନ୍ଥିର୍ ଲାଗି କି ବେଲେ କର୍ମ ଜଞ୍ଜାଲରେ ବୁଡ଼ି ଗଲେ ନିଏ ଆଉ ମା ଘରକେ ବି ହେତେ ସୋର୍ ନି ପଡ଼େନ। ସୋର୍ ପଡ଼୍ସି, ବାକି ସୋର୍ ପଡ଼ଲେ ବି ଜାନା ଆନା କରବାର୍‌ଟା ବି କମି ଯାଏସି। ମୁଇଁ ଠିକ୍ କହୁଛେଁ ଯେ କମେଣ୍ଟ କରବେ ତ, ମୋର୍ ଯେନ୍ଟା ଅନୁଭୂତି ସେଟା ଆପଣମାନଙ୍କର୍ ସାଙ୍ଗେ ଏଇଟା ମୁଇଁ ସେୟାର କରିଦେଲି। ଆଉ ଦେଖୁନ୍, ଇନେ ଝିଅ ମାନେ ବେଲେ ହଲ୍ଦି ଲଗେଇଛନ୍ ଆଉ ଫଟୋ ଫୁଟା ହଉଛନ୍। ବହୁତ ଭଲ୍ ଲାଗୁଥିଲା ଏ ସବୁ ଜିନିଷ୍ ଦେଖବାର୍ ଲାଗି। ଇହାଦେ ବି ମତେ ବହୁତ ଭଲ୍ ଲାଗୁଛେ, ଭଏସ୍ ଦଉଛେଁ ଯେ। ତାପରେ ମନ୍ ଭିତରେ ଟିକେ ଦୁଃଖ୍ ବି ଲାଗୁଛେ। ସବୁ କିଛି ବେଲେ ନିଜର୍ ମ୍ୟାରେଜ୍‌ର କଥା ମାନେ ସବୁ କିଛି ଇହାଦେ ସୋର୍ ପଡ଼ି ଯାଉଛେ ମତେ। ଆଉ ଟିକେ ଖରାପ୍ ବି ଲାଗୁଛେ ମତେ, ସତ୍ କଥା କହେବାର୍‌କେ ଗଲେ। ଭଏସ୍ ଦଉଛେଁ ସିନେ, ବାକି ମତେ ବହୁତ ଖରାପ୍ ଲାଗୁଛେ। ମନ୍ ଭିତରେ ତ ଇହାଦେ କିଛି ତାର୍ ମାନେ ଜନା ନି ପଡ଼େ, ବାକି ଗୁଟେ ଘରକେ ଆସ୍ଲେ ଯାଏକେ ଏଖା ଜନା ପଡ଼୍ସି। ତାର୍ ମାନେ ସେନର୍ ପରିସ୍ଥିତି କେନ୍ତା ହେଇଥିବା, କାଣା ହେଇଥିବା ଯେ ନିଏ। ଆଗରୁ ତ କିଛି ବି ଜାନି ନି ପାର, କିନ୍ତୁ ସେ ଘରକେ ଆସ୍ଲେ ଯାଏକେ ସେନର୍ ପରିସ୍ଥିତି ହିସାବେ ନିଜକେ ଖାପ୍ ଖୁଆଇକରି ଚଲବାର୍ ଲାଗି ପଡ଼୍ସି। ଆଉ ଭଲ୍ ପରିସ୍ଥିତି ଥିଲେ ତ ଜିନ୍ଦଗିଟା ବହୁତ ସୁନ୍ଦର୍ ହିସାବେ କଟି ଯାଏସି। ଆଉ ଟିକେ ପରିସ୍ଥିତି ଠିକ୍ ନି ଥିବା ବେଲେ ନିଏ ବହୁତ ପୁରା କଷ୍ଟ୍ ହେସି ଗୁଟେ ଝିଅକେ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଉ କାଣା କହେମି, ଆପଣମାନେ ବହୁତ ଭାଷଣ ଦେଇଦେଲାନ ବଲବେ। ଆଉ ଦେଖୁନ୍, ଏନେ ନଚା ଡିଗା ଟିକେ କରିଦେଇଛୁଁ ସମସ୍ତେ। ଡିଜେ ବାଜୁଥିଲା ନ, ସଙ୍ଗ୍ ବାଜୁଥିଲା, ତାପରେ ନାଚଲୁ ଏନେ ଟିକେ ସମସ୍ତେ ଆର୍ ଏନ୍ଜୟ ଟିକେ କଲୁ ଲାଇଫ୍‌କେ। ଆଉ ମୁଇଁ ତ ସବୁଥିରେ କହେସି, ଲାଇଫ୍‌କେ ଟିକେ ଏନ୍ଜୟ କରୁନ୍। ଆଉ କିଏ ନାଚଲା, କିଏ ଡାଗଲା, ଏନ୍ତା ହିସାବେ ହେତେ ଧ୍ୟାନ ନି ଦେଇକରି ନିଏ ଲାଇଫ୍‌କେ ଯେତ୍କି ପାରବେ ଏନ୍ଜୟ କରବେ। ସବୁବେଲେ ସବୁ ଟାଇମ୍ ନି ଆସେ। ସବୁବେଲେ ତ ଆମେ କର୍ମ ଜଞ୍ଜାଳରେ ବ୍ୟସ୍ତ ହଉଛୁଁ। ଯେତେବେଲେ ଟିକେ ଫୁରସତ୍ ମିଲୁଛେ, ନିଜେ ଟିକେ ଏନ୍ଜୟ କରବାର୍ କଥା। ତାର୍ ପରେ ଏବେ ଆମେ ଇନେ ଖାନା ପିନା ବି କରିଛୁଁ। ସମସ୍ତେ ଟିକେ ଟିକେ ଏନ୍ଜୟ ଇନେ କଲୁ ନାଚି କରିକରି। ଡିଜେ ବାଜଲେ ତ, ସମ୍ବଲପୁରୀ ସଙ୍ଗ୍ ବାଜଲେ ସମସ୍ତେ ଏଖା ନାଚସନ୍, ଯେନ୍ତା କରି ହେଲେ ବି ହାତ୍ ଗୋଡ଼୍ ଅଣ୍ଟା ହଲି ଏଖା ଯାଏସି। ଆଉ ଏନ୍ତା କରବାର୍ କଥା ବି, ଟିକେ ଟିକେ ନାଚବାର୍ କଥା ବି ଦେହର୍ ଲାଗି ବି ବହୁତ ଭଲ୍ ଏ। ବେଲେ ଗୋଡ଼ ହାତ୍ ଟିକେ ଫ୍ରି ବି ଲାଗ୍ସି ନଚା ଡେଗା କରବ ବେଲେ। ମତେ ହେନ୍ତା ଲାଗ୍ସି, ମୁଇଁ ଯେନ୍ଟା ମତେ ଲାଗ୍ସି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଦଉଛେଁ। ତାର୍ ପରେ ଇନେ ଦାଏଲ୍, ଦୁଇଟା ତରକାରୀ, ଆମିଲା, ଭାତ୍ କରି ଖାଏଲୁ। ବହୁତ ଭଲ୍ ଲାଗୁଥିଲା ସବୁ। ଆଉ ବହୁତ ହି ସୁନ୍ଦର ହିସାବେ ସବୁ ଆୟୋଜନ କରିଥିଲେ। ସବୁ ଖାନା ପିନା ମସ୍ତ ଲାଗୁଥିଲା, ଯେତ୍କି ବି ଦେଇଥିଲେ। ଇନେ ବହୁତ ଜଣ ହେଇଥିଲେ ନ, ମାଏଟ୍ ପକା ଦିନ ବି ବହୁତ ଜଣ ହେଇଥିଲେ। ମୁଇଁ ତ ଏତ୍କି ଜଣ ନି ହେଇଥିବେ କେଁ ଭାବୁଥିଲି। କମ୍ ସେ କମ୍ 100 ଜଣ ଉପରେ ହେଇଯାଇଥିବେ ମାଏଟ୍ ପକା ଦିନ ବି। ବହୁତ ଭଲ୍ ଲାଗଲା ସବୁ। ଆଉ ଇତାର୍ ପରେ ପରେ ଫେର୍ ଆଉ ଟିକେ ଟିକେ ସମସ୍ତେ ଇଟା ଡ୍ୟାନ୍ସ କରିଛନ୍। ଇ ସାଇଡ଼୍ରେ ଖାଉଥିଲେ, ଆର ସାଇଡ଼୍ରେ ଇଟା ନଚା ଡେଗା ଚାଲିଥିଲା। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଜିର୍ ଇ ବ୍ଲଗ୍ଟା କେନ୍ତା ଲାଗଲା ଯେ ସିଓର କମେଣ୍ଟ କରି କରି ଜନାବେ। ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରୁନ୍। ଆଉ ଫେର୍ ଦେଖମା ନେକ୍ସଟ ବ୍ଲଗ୍, ଯେନ୍ଟା କି ହଲ୍ଦି ଆଉ ଆମର୍ ପାଏନ୍ ପଲଟାର ବ୍ଲଗ୍ ଆପଣମାନଙ୍କର୍ ସାଙ୍ଗେ ସେୟାର କରମି।